ନାଇଁ। ଇସ୍ ରେ। କାଁ ହେଲା ଗୋ? ସାମାନ କେ ନାଇଁ ଦେଖଲେ କେନ୍ତା କରମି? ଯେ ମାମୁ ଗୋ। ବୋଲେ ମା ଡାକ କେ ନାଇଁ ଶୁନଲେ? ବିଲକୁଲ ନାଇଁ। ମା ମୋର୍ କାଣା ଉନା ହେଇଗଲା। ଆରେ, ଏନ୍ତା ପତରେ ଡାକଲେ ଶୁନବେ? ବୋଲେ କେନ୍ତା ପତରେ ଡାକଲେ ଶୁନବେ ବୋଲଛେ? ମନ୍ଦିର କେ ଆଇଛ ବୁତା। ହଏ ଗୋ। ଏକ ମନ। ହଁ, ହଁ। ଏକ ଧ୍ୟାନ। ହଏ। ଏକ ଚିତ୍ତରେ ଡାକ, ତମେ ଜାଣା ବି ହେଲେ ପାସରିଛ। ହଁ ରେ, ମୁଇଁ କାଣା କେ ପାସରିଛେଁ? ସେଟା ଆନିଛୁ ଭେଲ୍। କେନ୍ଟା? ସେଟା। ସେଟା ବୋଇଲେ? ଲମ୍ବା ଲମ୍ବାଟା। ଓହୋ, ଅଗରବତୀ ବୋଲୁଛ। ହଏ। ମା ନାଇଁ ତ ଗୋ। ଇସ୍ ରେ। କାଁ ହେଲା? ହେଟା ନି ହେଲେ ବାବା, ମନକେ ନି କିନି କି, ମାନ ଗଲେ ମନକେ ନି ହେ, ଧୋପ୍ କୁହଲା ଟିକେ ଦରକାର। ସତେ କେଁ? ଆର୍ ସେଟା ଆନିଛ କି ନି? ଫେର୍ କାଣା ଗୋ? ଗୁଲା ଗୁଲାଟା। ଗୁଲା ଗୁଲାଟା ବୋଇଲେ? ସାଇଜ୍ ବାଲା। ଓହୋ, ନଡ଼ିଆ ବୋଲୁଛ। ହଏ। ମା, ମୁଇଁ ହେଟା ବି ନାଇଁ ଆନି ଗୋ। ଆର୍ ସେ ତିନ୍ ଖେକନିଟା। ମାମୁ ଗୋ, ଇ ତିନ୍ ଖେକନିଟା ବୋଇଲେ କାଣା ବୋଲୁଛେଁ? ବେଲପତର। ଆରେ, ଇ ସବୁ ହେଲେ କି ଶୁନସନ୍, ହେଲେ ନାଇଁ ଶୁନ। ଗୁଟେ କଥା ଶୁନବାଟା ଶୁନତେ। ଫେର୍ କାଁ ହେଲା? ମନ୍ଦିର କେ ଆଇଲ ତମେ, ସେଟା ହଲାଲ କି ନି? କାଣା ଗୋ? ସେ ପିତଲର ଘଣ୍ଟି। ମାମୁ ଗୋ, ମା ଶୁଇ ପଡ଼ିଛନ୍ ଭେଲ ଗୋ, ଯେ ଘଣ୍ଟି ହଲାଲେ ଉଠବେ। ତୁଇ ତ ଜାନିଛୁ, ବାବା ଗଲେ ଯେନ୍ତା ମାତା ଗଲେ ହେନ୍ତା, ଏକ ଦମେ ଲୁହୁ ଟୁକୁର, ଦୁଇ ଦମେ ସିଧା, ହଁ। ପାଞ୍ଚ ଦମେ ମଦନ ମୋହନ, ଛଅ ଦମେ ରଜା ବେଲା। ମାମୁ ଗୋ, ବୋଲେ ହେଥିର୍ ଲାଗି ଡାକେ ନାଇଁ ଶୁନଲେ? ବାବା ଗୁଞ୍ଜେ ଗୁଞ୍ଜା ଟିକେ ପିଇକିରି ବାବା ଗୁମ୍ ହେଇଯାଇଛନ୍ କି ନି? ଯେ ମାମୁ ଗୋ, ମା କେଟା ନା ତ ଆମର୍ ଡାକେ ନାଇଁ ଶୁନଲେ ଗୋ। ହେ ବାବା କେ ହେ ଘଣ୍ଟି କେ ଟିକେ ହଲେଇ ଦେ ତ। ଯେ ବାବା କେ ପିରେ ଡାକ ଦେଲେ ଆମର୍ ଡାକେ ଶୁନବେ? ହେ ଘଣ୍ଟି କେ ହଲା। କାଣା କରମି? ଘଣ୍ଟି କେ ହଲେଇ ଦେ। ତାପରେ ଶୁନବେ? ତାର ମନ କେ ବାବା ଠଳନ କର, ଚୋର ମନ କେ। ମା ଗୋ, ତାପରେ କି ଶୁନବେ? ସତେ କେଁ? ଏ ଶିବ ଶଙ୍କର ହୋ, ହୋ, କାଏ ଦୁଷେ ଦୁଷି କରି କଲ ପର। ଇଏ ରେ! ଭୋଳାନାଥ ଭୁଲେଶ୍ୱର। क्या बात ରେ ମୋର କୁଆଁରୀ! ଆହେ ଭୋଳାନାଥ ଭୁଲେଶ୍ୱର। ଛାଡ଼ି ଦେ। ଗଞ୍ଜେଇ ପିଇ କରି ଭୁଲି ଯିବେ କେଁ ବୋଲୁଛେଁ? ଭୁଲବାଟା ଭୁଲତେ, ସାମାନ ଠିକ୍ ଥିଲେ ନି ଭୁଲ। ଏ ଶିବ ଶଙ୍କର, କାଏ ଦୁଷେ ଦୁଷି କରି କଲ ପର। ଆହେ ଭୋଳାନାଥ ଭୁଲେଶ୍ୱର। କାଏ ଦୁଷେ ଦୁଷି କରି କଲ ପର। ଆହେ ଭୋଳାନାଥ ଭୁଲେଶ୍ୱର। ଆସିଛେଁ ତୁମର ମନ୍ଦିର, ଚଢ଼ାମି ବେଲ ପତର। ଆସିଛେଁ ତୁମର ମନ୍ଦିର, ଚଢ଼ାମି ବେଲ ପତର। ଦେଖା ଦିଅ ପାର୍ବତୀ ବର। ଆହେ ଭୋଳାନାଥ ଭୁଲେଶ୍ୱର। ଆହେ ଭୋଳାନାଥ ଭୁଲେଶ୍ୱର। ମାମୁ ଗୋ, ତମେ ନଡ଼ିଆ ଆନିଛ କି ନି? ଧୂପକାଠି ଆନିଛ କି ନି ବୋଲୁଥିଲ କାଁଜେ ଗୋ? ହଏ, ହଏ। ଏ ପିଟୁଛେଁ ଯୁଡ଼ା ନଡ଼ିଆ, ଆହେ ଶିବ ବୋଲି, କାଏଁ ଦୁଷେ ଦୁଷି କରି ଦେଉଛ ଫାଶୀ। ପିଟୁଛେଁ ଯୁଡ଼ା ନଡ଼ିଆ, ଆହେ ଶିବ ବୋଲି, କାଏଁ ଦୁଷେ ଦୁଷି କରି ଦେଉଛ ଫାଶୀ। କୁଇଖିଆ। 25 କେଜିଆ ଜହ ଡକୁଛୁ କାଁ ଗୋ? କିଏ ଦେଖଲା ଭାଇ? କିଏ କହେଲା ଭେଲ୍? ଯେ ମାମୁଁ ଗୋ। ବାବା ଶୁନଲେ? ବାବା? ବିଲକୁଲ ନାଇଁ। ବେଲେ ବାବା ବି ନାଇଁ ଶୁନଲେ। ତତେ ଅସ୍କଟ। କାଣା କେ ଶୁନବେ ରେ, ଯେନ୍ ଶୀତ ଲାଗୁଛେ। ଏ, ବାବା ବି ନାଇଁ କି ମାତା ବି ନାଇଁ। ମାତା ମାନେ ବି କେତେ କେତେ ଘର ଉଡ଼ିଛନ୍ ଦେଖ। ଆର ବାପା ମାନେ ବି କେତେ ଉଡ଼ିଛନ୍ ଟିକେ ଦେଖ। ଆମେ ଖୁଡ଼ଖୁଡ଼ିଆ ଅଛୁ, କାଁ କରବୁ? ସାମାନ ଠିକ୍ ନାଇଁ ନ। କାଁ ହେଇଛେ? ସାମାନ ଠିକ୍ ନାଇଁ ନ କିନି। ତୋର ସାମାନ ଅନି ଗଲେ ସଡ଼ି ଯିବା ଦେ। ନାଇଁ, ନାଇଁ, ତୋରଟା ଲେଡ଼ବେଡ଼େ ହେଇଗଲା ନ କିନି। ମୋରଟା କେହି ଲେଡ଼ବେଡ଼ାରେ ରହିଛେ। ଏନ୍ତା ବଦରା ଡାକଲେ ଶୁନବେ କାଁ ରେ? ଯେ ମାମୁଁ ଗୋ, ବୋଲେ ଇଥି ବି ନାଇଁ ଶୁନଲେ। ଏନ୍ତା ଡାକି ଡାକି ସକାଲ ପଛେ ପାଏବା ଗୋ। ଆମର ଡାକ୍ ଆର୍ କେତେବେଲେ ବି ନାଇଁ ଶୁନନ୍ ନ। ମାମୁଁ ଗୋ, ଚାଲି ବସ, ଖରା ହେଲା ବଏଲା। ଯିବ ନ? ମା ଯାଏସି ନ। ସତେ ଯିବ? ସତେ ଗୋ। ବିଦ୍ୟାଳୟ ବୋଲ। ହଏ ଗୋ। ଶୌଚାଳୟ ବୋଲ। କହୁଥା। 99ର ବିଷକ୍ରିୟା, ପୋର୍ ମା କନିଆ ହେବା ମୁଇଁ ଯିମି ନ ବୋଲ। ଆରେ ଗାଡ଼ସୁଆ, ପୋର୍ ମାକେ କନିଆ ନି ବୋଲସନ୍ କେ ବୁହେନ ବୋଲସନ୍? ମାହେଜି ବୋଲସି ମୁଇଁ। କାଁ ବୋଲସ? ମାହେଜି। ମନେ ପଢ଼ିଛୁ। କନ୍ୟା ଅର୍ଥ ତ ଝିଅ। କନିଆକେ ଝିଅ ବୋଲସନ୍? ହଁ, ହଁ, କନିଆ ବଏଲି କାଁ ରେ? କାଁ ବୋଇଲ ସେ? କନ୍ୟା ବଏଲି ମୁଇଁ। ଓ, କନ୍ୟା ବୋଇଲ। କନ୍ୟା ଅର୍ଥ ହଉଛେ ଝିଅ। ମୁଇଁ ଯେ କନିଆ ଅର୍ଥ ଝିଅ କେଁ ରେ ବୋଲছি। ମୁଇଁ ମାହେଜି ବୋଲସି। ସତେ କେଁ? ଯେ ମାମୁଁ ଗୋ। ମାରବୁ ତ ଡାଇରେକ୍ଟ ସଟ୍ ମାରବୁ। ସତେ କେଁ? ହଁ, ହଁ। ମା ହେଲେ ହଉ, ନାହେଲେ ଥଉ ଗୋ। ଡାଇରେକ୍ଟ କନର ଗୋଲ ଗୋଲି। ମୁଇଁ ଘରକେ ପଲଉଛେ ନା ଗୋ। ଯିବ ନା? ଯାଏସି ନା। ସତେ ଯିବ? ସତେ ଗୋ। ସତେ ଯିବ? ହୁଁ। ଯ ପୁତା, ଟାଟା। Bye bye. I love you. I hate you. I lover lover you. ଆରେ ରହିଖିଆ। ହୋଏ ଗୋ ବୁଇ। ନା ଗୋ ଘୁଇ। ହୋଏ ରେ କୁକୁରା ପୁଇଁ। ରହିଖିଆ ନି ବଲବୁ। କାଁ ସେ ବଲମି? କେନ୍ ଦହି ଖିଆ, ମହି ଖିଆ, ଅମୁଲ ଖିଆ, ଗୁରସ୍ ଖିଆ, ରୁଟି ଖିଆ। ଆଗୋ। ପୁରୀ ଖିଆ। ପିଲେଇ ମନକର୍ ଲେଖେ ପଚାରୁ କେନ୍ତା ସେ ଡାକ୍ ଦେସ ଗୋ? ଜବି ଗାଡ଼ି ଯାଉଛେ ମେନ୍ ରୋଡେ। ହଁ। ପଚାରୁ ଜବି ହାତ ନି ମାରଲୁ ବୋଲେ ପୁତା। ହଏ। ହେଟା ପିଟି ଦେବା ଆର୍ ଉଡ଼ି ଦେବା। ହଏ, ତୁଇ ପଚାରୁ ହାତ ମାରବୁ ଯେ ହେ ଦେଖବା। ମୋର ବୟସର ହେ ତାର ମିଲର କାଥଲେ ଲଗେଇଥିସି। କାଥିର୍ ଲାଗି? ଲୋକେ ଦେଖବାର୍ ଲାଗି। ସତେ କେଁ? ଯେ ମାମୁଁ ଗୋ, ଇ ଗଲା ବେଲେ କେହେଁ ଡାକ୍ ଦେଲା ବୋଲୁଛେଁ? ଯେ ତମେ କାହିଁ ଆଇଥିଲ? ମୁଇଁ କାହିଁ ଆଇଥିନି? ମାମୁଁ ଗୋ, ଇ ଗାଁର ଗୁଡ଼ିକେ ମୁଇଁ ମହାପୁରୁଷ ସେବା କରି ଆଇଥିନି ଗୋ। ଯେ ବାବା ତମକେ ଫୁଲ ପ୍ରସାଦ ଦେଲେ? ଫୁଲ ପ୍ରସାଦ? ମାମୁଁ ଗୋ, ହେଟା ତ ଦୂରର କଥା ଗୋ, ମତେ ଆଡ଼ ଆଖି ବି ନି ଦେଖଲେ। ସେ ବାବା ମାନେ ଥାଇକିରି ତୁଇ ପ୍ରସାଦ ନି ପାଇଲୁ। ବାବା ମାନେ ଥିଲେ କାଁ କରବୁ, କେରେ ଯାଇଛ ସବେ। ଯେ ହେ ବାବା ନି ହେଲେ କାଁ ହେଲା, ମୁଇଁ ଅଛେ ଇନର ଅରିଜିନାଲ ବାବା। ମାଗୋ, ତୁଇ କେଁ ବାବା? ଇ ଗୁଡ଼ିର ସେଟା। ସେଟା ବୋଇଲେ? ହିଟା। ଇ ଗୁଡ଼ିର ହିଟା ବୋଇଲେ କାଣା? ଇ ଗୁଡ଼ିର ପୂଜାରୀ। ଯେ ମାମୁଁ ଗୋ। ତୁମେ ଇ ଗୁଡ଼ିର ପୂଜାରୀ? I am ନିଜେ। ଯେ ମାମୁଁ ଗୋ। ଗୁଟେ କଥା, ତୁମେ ଇ ଗୁଡ଼ି ନ କାଁ କରସ? ପୂଜା କରସି। ଆଉ କାଁ କରସ? ଭୋଗ ରାନ୍ଧସି। ଆଉ କାଁ କରସ? ଭୋଗ ବାଢ଼ସି। ଆଉ କାଁ କରସ? ତୋର ଏନ୍ତା ଟୁକେଲ ମାନେ ଜବି ଆଇଲେ, ହଁ। ପାଏନ୍ ଗଡ଼େ ଗଡ଼େ, ପାଏନ୍ ଗଡ଼େ ଗଡ଼େ। ମା, କାଁ ହଉଛ ଗୋ? ଢାଲସି। ଯେ ମାମୁଁ ଗୋ, ଇ ପାଏନ୍ ଢାଲଲେ କାଁ ହେସି ବୋଲୁଛେଁ? ଛୁଆ ପିଲା ହେସି। କାହାକେ? ତୋତେ। ତୋତେ ହୋ ଗଜା ବଇସିଆ। ଏରା ମେନକେ ହେବା କାଁ ରେ? ଓ, କାଁ ନି ହେବା? ବଲ ମୁଇଁ। ଯେ ମାମୁଁ ଗୋ, କାଁ ବୋଲୁଥିଲ ବୋଲୁଛେଁ? ଏ ମା, ମନ୍ଦିର କେ ଆଇଥିଲ, ଯିବାଟା ଯିବ ପୁତା। ହଏ ଗୋ। ତମର ନାଁ? ହଁ, ହଁ। ଆର୍ ତମର ହେଟା ଟିକେ କହ ଆର୍। ବୋଲେ ତୁମେ ମୋର୍ ନାଁ କାଁ ପଚରଉଛ? ହଏ ପୁତା। ହଏ ଗୋ ମା। ମୋର୍ ନାଁ କାଁ କହବାକେ ପଡ଼ବା? ମତେ ଲାଜ ଲାଗ୍ସି ଗୋ। ବେଡ଼ି ଲାଜୁଛେ, ବେଡ଼ି ଲାଜୁଛେ। ବାପା ନାଇଁ ବାବୁ। ବେପେ ନାଇଁ ବୋଲୁ, ବାରସତେ ବାପା ବୋଲମି ମୁଇଁ। ବାପା ନାଇଁ ବାବୁ। ରୋଇଖିଆ। ବେଲେ ମାମୁଁ ଗୋ, ମୋର୍ ନାଁ କାଁ କହିଦେମା? ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁଁ ଗୋ ମୋର। Darling, I love you. ଆସିଲେ ନି ଆବୁରା ତୋର୍ ଥୁକ୍ ଛିତିଲା ଦାଧୁ ହେସି। ଛୁଆ ପିଲା ହେବା। ଚିରେ ଦାଧୁ ହେସି। ଏ ମୋର ବୟସ 16-17 ଢୁଲିଆ ଗୋ ମୋର। ଏ କହିଦେବା କେଁ ରେ? ତାର୍ ଗାଁ ନ ହଲିଆ ରହିଯିମି। ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁଁ ଗୋ ମୋର। ଇ ମୋର ବୟସ 16-17 ମାମୁଁ ଗୋ ମୋର। ତୋତେ 16 ଯାଇକିରି 17 ହେଲା। ଆର୍ କେତେ ବୋଲତୁର୍ ନାଇଁ ହେଲେ? ମତେ ଇଟା 18 ଚାଲଲା। ମତେ 40 ବରଷ ହେଲାନ। ମା ହେବା ଯେ। ନାଇଁ, ନାଇଁ, ତୋର୍ ପିନର୍ ଆର୍ ମୋର୍ ପିନର୍ ଗୁଟେ ସେ ଲାଗି ପାରବା କି? ମତେ ଲାଗି ନି ଗାଡ଼ସା। ମାମୁଁ ଗୋ, ଏ ମୁଇଁ ଚାଲି ବାସେ ଅନ୍ତର ମାମୁ ଗୋ। ମୋର ବୟସ 76 ମାମୁ ଗୋ ମୋର। ଏ ବୁନା ତ ବନା କୁସର ବନା, ମୁଇଁ ହେଉଛେ ତନା ବନା, ବୁନା ତ ବନା କୁସର ବନା, ମୁଇଁ ହେଉଛେ ତନା ବନା। ହେନ୍ତା ତ ବନେ ଲାଗ୍ସି ନ। କିଏ ଦେଖଲା ଭାଇ? ମତେ ହେନ୍ତାରା ବନେ ନି ଲାଗ୍ସି ଗୋ। ନାଇଁ, ମତେ ପରେ ବନେ ଲାଗେ ଯେ, ଟିକେ। ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁ ଗୋ ମୋର। ମୋର ବୟସ 76 ଚରଣ ଗୋ ମୋର। ଏ ବୁନା ତ ବନା କୁସର ବନା, ମୁଇଁ ହେଉଛେ ତନା ବନା। ବୁନା ତ ବନା କୁସର ବନା, ମୁଇଁ ହେଉଛେ ତନା ବନା। ହାପର ମାରଲା ନ। ତୁଇ ତ ଜାନିଛେ ମୁଇଁ ପାରେ ତୁଇ ପାରତି ବଦଲି ହୁଏ। ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁ ଗୋ ମୋର। ମୋର ବୟସ 76 ଚରଣ ଗୋ ମୋର। ସାଗଲ ବାବୁ ନୁନ ଗୋ ମାନି। ହଁ, ହଁ। ସାଗଲ ବାବୁ ନୁନ ଗୋ ମାନି। ହଏ ଗୋ। ମାନି ବାବୁ ଚୁ। ହଁ, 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 ହଁ। ଇନୁ ଡାଲ ମଉଲ ହେଲା କାନ ପାରିକି ଶୁନ। ଶୁନୁଛେଁ, ଶୁନୁଛେଁ, ଶୁନୁଛେଁ। ଗାନା ବଡ଼ କଲେ। ହଁ, ହଁ। ଦୁନିଆ ପାଣି ଭେଟ ପଡଲେ। ସତେ କେଁ? ତୁହେ ଯିମା ଗୁଡ଼ି। ଯଉତା। ବେଲ ଗଲା ନ ବୁଡ଼ି। ହଏ ଗୋ। ପାଏନ୍ ଗଲେ ଢଲାମା। ହଁ, ହଁ। ବାବୁ ହେବା କି ନନି ହେବା ଯେ ଦୁଇ ଲୋକ ଧରି ଖେଲାମା। ଆରେ ଗାଡ଼ସୁଆ, ମତେ କାଁ ବୋଲି କରି କହେସ ଗୋ? ଭାଞ୍ଜି। ହଁ, ଭାଞ୍ଜି ମନକେ ହେନ୍ତା କହେଲେ ମୁହେଁ ପୋକ୍ ପଡ଼ସି। ଏ ମା, ମନ୍ଦିରକେ ଯଦି ଆଇଥିବୁ, ହଏ ଗୋ। ମାମୁଁ ଯଦି ମନ୍ଦିରେ ପୂଜା କରୁଛେ, ହଁ। ତୁଇ ପ୍ରସାଦ ନାଇଁ ନେଉ? ମା ଗୋ, ତୋର ମନ୍ଦିରେ ଖାଲି ହେନ୍ତା ପ୍ରସାଦ ଦେସନ୍। ହେଟା ଖାକେ କୁଲେ ଧରବୁ, ଉଏଁ, ଉଏଁ। ହଏ। ହେତେ ଦିନ ନି ଆଇଛେ ଯେ କେନ୍ତା ନି ପ୍ରସାଦ ପାଉଥାଇ। ଏ, ତୁଇ ଖା ମା ପ୍ରସାଦ। ଏ ରେ, ଲହର ଲଗେଇ ମିର୍ଚା ଜଗେଇ। ହଉ ରେ, ହଉ ରେ, ହଉ। ଲହର ଲଗେଇ ମିର୍ଚା ଜଗେଇ। ହଁ, ହଁ। ଓଇ ନାଇଁ ମୋର ରେ ଖୁସା ଟିକଲି ବସା। ହଁ, ହଁ। ଖୁସା ଜାନି 6 ପଏସା, ଖୁସା ଜାନି ଅନେକ। ସତେ କେଁ? ତମକେ ନୁରୁଥିଲା ଗୋ ବାଡ଼ି ଗାଁର ଜନେ। ଯେ ମାମୁଁ ଗୋ, ମତେ କିଏ ଗୁଟେ ନୁରୁଥିଲେ ବୋଲୁଛେଁ? 2-3 ବରଷ ନି ଦେଖଲେ କିନି ଗୋ, ହେତିର୍ ଲାଗି। 2-3 ବରଷ ଦେଖି ନି ପାରଲେ ଯେ ହେତିର୍ ଲାଗି ନୁରୁଥିଲେ। ହଏ, ଆର୍ କାଣା ଜାନିଛୁ ହେ? ଆର୍ କାଣା କାଣା ଜାନିଛୁ? ନାଇଁ ଖାଇଲା କାଣା ଯଦି ଦେଖିଦେଲୁ ବୋଲେ ତୋର ମନ ଶାନ୍ତି ହେଇଯିବା। ସତ୍ କଥା ଗୋ, ଖାଇବାର ଦେଖବାଟା ବଡ଼ ନାଇଁ କେଁ? ମାମୁଁ ଗୋ, ଆର୍ କାଣା ଜାନିଛ? ମୁଇଁ ଜାନେ ତୋତେ ପଚରାତି। ନାଇଁ ଜାନି। କେଭେ ଆର୍ ସୋର୍ ପାଇବୁ? ମୁଇଁ ତ ଜାନିଛୁ ମୁଲୁ ଅଣିଆଟା। ହେ ପୀତାଭଦ୍ର ସେନା ମହାନା ଜଟିଲା, ନା ଦେଇଛନ୍ କୁଟିଲା ଗୋ ମାମୁଁ, ନା ଦେଇଛନ୍ କୁଟିଲା। ହେ ପୀତାଭଦ୍ର ସେନା ମହାନା ଜଟିଲା, ନା ଦେଇଛନ୍ କୁଟିଲା ଗୋ ମାମୁଁ, ନା ଦେଇଛନ୍ କୁଟିଲା। ଦାଦା ଚନ୍ଦ୍ରସେନା ବହୁ ନାରାଧିକା, ଗୁଟେ ଚାଉଲରେ ଗଢ଼ା ଗୋ ମାମୁଁ, ଗୁଟେ ଚାଉଲରେ ଗଢ଼ା। ଏ ବୁନା ତ ବନା କୁସର ବନା, ମୁଇଁ ହେଉଛେଁ ତନା ବନା, ବୁନା ତ ବନା କୁସର ବନା, ମୁଇଁ ହେଉଛେଁ ତନା ବନା। ଆରେ ରୋଇଖିଆ, ହାପର ମାରଲେ ଲୋକ୍ ହେନ୍ତା ହେସନ୍। ତତେ ନି ମାରବାର। ତତେ ହାପର ମାରୁଛେ। କେଁ ବୋଲଛେ। ମତେ ମାରି ଦଉଛେ ଯେ। 2 ବରଷ ଛାଡ଼ତିନି, ହାପର ମାରତା ନି। ମତେ ନି ମାରବା। ମାମୁ ଗୋ, କଥାତି ଅଛେ ଗୋ। କାଁ ବୋଲଛ? ଯାହାର ଖାଏବ, ତାର ଗାଏବ। ଯାହାର ନି ଖାଏବ, ତାର ନି ଗାଏବ। ମାମୁ ଗୋ, ବୋଲେ ଯେନ୍ ଗୁରୁ ଲେଖିଛନ୍, ହଁ, ହଁ। ତାକର୍ ନାଁ ଟିକେ ଯଦି ନେଇ ଦେମା। ବୋଲେ ତତେ ସେ ଦୋଷ ଲାଗବା। କେଁ ଦୋଷ ଗୋ? ପୁଷ୍କର ଦୋଷ ଲାଗବା। କେଁ ଦୋଷ ଲାଗବା? ଗୁରୁ ଦୋଷିଆ ଦୋଷ ଲାଗବା। ମାମୁ ଗୋ, କିଏ ଲେଖିଛନ୍ ଜାନିଛ? କିଏ? ହେ ଗୀତା ଲେଖେ ରସିକ ପାମର, ମାମୁ ଗୋ ମୋର। ମୋର ବୟସ 76, ମାମୁ ଗୋ ମୋର। ବୋଲେ ମୋର୍ ନାଁ କାଁ ହେଲା? ଏକ ନମ୍ବର ବୁଝଉଛୁ। ମୁଇଁ ତ ଏକ ନମ୍ବର ବୋଲି ଭାବୁଛେଁ। ମୁଇଁ ଜାନିଛେଁ। ଏକ ନମ୍ବର ବୁଝଉଛୁ। ହଁ। ମୁଇଁ ତତେ ଇନା ପଚରାନି। ତମେ ତ କହେଲ ନାଁ କହ ବୋଲ, ମୁଇଁ କହେଲି। ଇ ତୋର ନାଁକେ ଜୁହାର। ହଏ ଗୋ। ତତେ ଗଲେ ଜୁହାର। ଭଲେ ଥା। ଜୁହାର ମା ତତେ। ବ୍ୟାଗ ବୁଗା ବଲକି ଗଲେ କିନି ଏନ୍ତା ହେଇଯାଇଥିବୁ ନ। ଆରେ ଆଡଜଷ୍ଟ ଘା କରତୁ କାଁ ମତେ? ଆରେ। ନି ହେଲା କଥା ନି କହେବ ନ ଗୋ। ଆରେ ହେ, ମୋର୍ ଅମିତ ଆଜ୍ଞାକେ ଘା ଭିତରେ ଭିତରେ ଟିକେ। ମାମୁ ଗୋ।